ସୋ ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, କେନ୍ତା ଅଛ ସମସ୍ତେ? ଉମ୍ମିଦ କରୁଛେଁ ସମସ୍ତେ ବଢ଼ିଆ ଏକା ଥିବ ଆଉ ମୁଇଁ ଭଲ ଅଛେଁ। ତ ଫିର୍ ଥରେ ଆମର ଆଉ ଗୋଟେ ନୂଆ ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ତ ସକାଲୁ ସକାଲୁ ଏଟା ଭ୍ଲଗିଂ ଷ୍ଟାର୍ଟ କରିଦେଲିନ। ସକାଲୁ ବେଲେ ଫିର୍ ବି 9 ବାଜିଲାନ ବଲ ତ, ତ ଟିକେ କାମ୍ ଧାମ୍ ଥିଲା କିନି, ହେଥିର୍ଲାଗି ମାନେ ଟିକେ ଭ୍ଲଗିଂ କରବା ବି ଲେଟ୍ ହେଇଗଲା। ତ ସବୁଦିନର ବେଲେ ଆଜିକା ବି ସକାଲୁ ସକାଲୁ ଏଟା କାମ୍‌କେ ବାହାରଲିନ ହୋ, ବାସି ପଖାଲ ଖାଇ ଖୁଆ କରି। ଦେଖ, ଆମର ମିସ୍ତ୍ରୀ ସିଆଡ଼େ ସାଇକେଲ ଗୁଟେ ଧରିକିରି ମାନେ ଗଲାନ, ମାନେ ଆମର ବଲି ମାନେ ଯେନ୍ଟା ସେଣ୍ଟରିଂ କରବାର୍ ଲାଗି ବଲି ମାନେ ନେଇଯାଉଛେ, ଆଉ ମୁଇଁ ବି ଏଟା ଗୁଟେ ସାଇକେଲ ଧରିକରି ମାନେ ବଲି ନେଇଯାଉଛେ ବଲ। ତ ଯାଏସୁଁ ମାନେ ଆମର ବ୍ଲକଟା। ତ ଚାଲ, ଆଇର ଦିନ ବି କେନ୍ତା ସେଟା କଟବା, ଖୁସିରେ କଟବା କି ଦୁଃଖେ କଟବା ଯେ ଦେଖମା, ଆଉ ବହୁତ ସାରା ମଜା ମସ୍ତି ଆଉ ଏନ୍ଜୟ ବି କର୍ମା। ତ ବ୍ଲଗ୍‌ର ଲାଷ୍ଟ ତକ୍ ଜୁଡ଼ି ରୁହ ଆଉ ବ୍ଲଗ୍‌କେ ଏନ୍ଜୟ କର। ଆମର ମାଲିକ ଏଡ଼େ କୁଛି କମ୍ପାନୀ ଯେ ବୁଝିଲ କେଁ, ଟ୍ରାକ୍ଟର ଗୁଟେ ଲଗ ହୋ, ଟଙ୍କା 200 କି 300 ନେବା, ଆଉ ପାରେକେ କାମ ଖତମ ହେଇଯିବା ବୋଇଲି ଯେ ନାଇଁ, ତିନି ଥର କହିଲିନ ବଲ ତ। ବାକି ଦେଖ, ଏତ୍କି ବଲି ଅଛେ ଆର୍ ଏତ୍କି ନେଇ ସାରିଲାନ ବଲ, 200-300ରେ ପାରେକେ କାମ ଖତମ ହେଇଯାଇତା। ବାକି କାଁ କରବ, ପଇସା ବଞ୍ଚାବାର ଅଛେ ଆଉ। କାଁ ବୋଲୁଛ? ୟେସ୍। ମାନେ ମୁଇଁ ହେଦିନ ତ କାମ ନା କରିଥିଲି, ଫେନ୍ ଯୁଗରେ ଥିନି ତ ଫେନ୍ ଉଲ୍ଟି ଥିନି। ହଏ। ହଁ। 500 ଟଙ୍କା କାଁ ହେଲା, ଫେନ୍ ଦେଇଯିମି। ହେନ୍ତି ଗୁଡ଼ା ଦବୁ ହେଇ ସିମଲ। ଆଜିକା ସରିଯିବା ତିନି ଚାରି ଖେତ ନେଲେ। ତ ଇଆଁ ଫାଇନାଲି ଖେଚୁଡ଼ି ହେଇଗଲା ହୋ, ଆଉ ଟାଇମ୍ ହେଇଗଲାନ 1 ବାଜିରେ 20 ମିନିଟ୍। ଆଉ ଆଜିକା ହେନ୍ତା କାମ୍ ଦାମ୍ କିଛି ନାଇଁ କରି ବୋଲ ତ, ମାନେ ସିମେଣ୍ଟ କାମ୍ ନାଇଁ କରି, ଆଜିକା ସେଣ୍ଟରିଂ କରୁଥିଲୁ, ଯେନ୍ଟାକି ଦେଖିପାରୁଥିବ, ଟିକେ ଟିକେ ଦିଶୁଥିବ। ସେଣ୍ଟରିଂ କଲୁ ବୋଲେ ଆଉ ସିମେଣ୍ଟ କାମ୍ ନାଇଁ କରିନ। ଫିର୍ ଉପରେ ବେଲେ କାଣା କରମୁ ଯେ ବି କିଏ ଜାନେ। ତ ଇହାଦେ ଖେଚୁଡ଼ି ଯାଉଛୁ, ଦେଖ, ଆମର ମାଲିକ ମାନେ ସେଟା ଆଗେ ଆଗେ ଯାଉଛନ୍। ସୋ ଆଜ୍ଞା, ଏବେ ଯେ ଘରକେ ଆସଲି ହୋ, ଆଉ କାଣା କଲେ ଅଛେ, ଛୁଟି ତ 6:30 ବଜେନୁ ହେଲାନ। ତାପରେ ଏଟା ଘରକେ ଟିକେ ଆସଲି, ଆଉ ଡାଇରେକ୍ଟ ତାର୍ ମାନେ ସାଇକେଲ ଧରି ବନ୍ଧକେ ଗାଧି ଗଲି, ଆଉ ଗାଧି ଫାଧି ଆଇଲା ବେଳକେ ପୁରା 7:30 ହେଇଗଲାନ ବୋଲ, ପୁରା ଟାଇମ୍ 7:17 ହେଇଗଲାନ ହୋ। ତ ଏନ୍ତା ଏକା କଟୁଛେ ଦିନ ଭାଇ। ଦେଖ, ସକାଲୁ ଉଠୁଛୁଁ, ତାପରେ କାମ୍ ଧାମ୍ କରି ଯାଉଛେଁ, ଫେର୍ ବୁଲ୍ ବୁଲାକି ଆଉଛେଁ, ତାପରେ ଫେର୍ ଗାଧି ଗୁଧା କରି ଶୋଉଛେଁ, ଆର୍ ଏନ୍ତା କିଛି କାମ୍ ଧାମ୍ ନାଇଁ ଭାଇ। ଆଉ ହେଥିର୍ଲାଗି ମାନେ ଇ କାମ୍ ଧାମ୍ କରି ଯିବାର ଚକର୍ ଏକା, ମାନେ ବ୍ଲଗିଂ ଫ୍ଲଗିଂ ବି ବନେଇ ନାଇଁ ପାରତେ ଭଲସେ। ତ କାଣା ଆଉ କର୍ମା, ଦେଖ ଇହାଦେ ମାନେ ଆଜି ଯେନ୍ ଭିଡ଼ିଓ ବି ସୁଟ୍ କରିଛେଁ ବୋଲ, ଆଜି ଯେନ୍ ବ୍ଲଗ୍ ବି ସୁଟ୍ କରିଛେଁ, ଏଡିଟିଂ କର୍ମି, ଏଡିଟିଂ କରୁନ୍ କରୁନ୍ ମାନେ 11, 11:30 ହେଇଯାଏସି, ଲେଟ୍ ହେଇଯାଏସି ବୋଲ ତ। ତ ଏଡିଟିଂ କର୍ମି ଆଉ ହେନ୍ତା କିଛି କାମ୍ ଧାମ୍ ନାଇଁ। ତ ଏଟା ମୋର୍ କ୍ୱାର୍ଟର ନୁ ଅଛେ। ଇ ଜାଗାରେ ଏକା ମୋର୍ ବହୁତ୍ ଟାଇମ୍ କଟି ଯାଏସି ଭାଇ, ମାନେ ଇ ଜାଗାରେ ଶୁଇସି, ଇ ଜାଗାରେ ଭିଡ଼ିଓ ଏଡିଟିଂ କରସି, ଇ ଜାଗାରେ ଯାହା ବି ସବୁ ଟାଇମ୍ ପାସ୍ ସବୁ ଇଠାନେ ଏକା ଚାଲସି ବୋଲ। ତ ଯାଏସି ଖାନା ପିନା ଖାଇଦେମି, କାଏଁ ଯେ ବୋଲେ ଦେଖ, କାମ୍ କରି ଯାଇଥିଲି, ଆଉ ମାନେ କମ୍ ଭାତ ଖାଇଦେଲି ବେଲାକେ ବୋଲ, ମାନେ ହେନ୍ତା ଟିକେ କାମ୍ ଥିଲା ବୋଲେ ବେଲାକେ ଭଲସେ ଭାତ ନାଇଁ ଖାଇ। ତ ଇହାଦେ ବହୁତ ଭୋକ୍ ଲାଗଲାନ, ଆଉ ହେନ୍ତି ବି ଭାଇ କାମ୍ ଧାମ୍ କରି ଯିବ ବୋଲେ ବହୁତ ଭୋକ୍ ଲାଗ୍ସି। ତ ଯାଏସି ଖାନା ପିନା ଖାଇଦେମି। ଅଲରେଡ଼ି ଦେଖ, ଗାଧି ବୁଡ଼ା ସରଲାନ। ଆଉ ତ କାଣା କାଣା ଆଇଟମ୍ ହେଇଛେ ବୋଲେ ଦେଖ, ଭାତ ସାଙ୍ଗେ ଡାଲି ଆଉ ଅଣ୍ଡା ଭୁଜିଆ ହୋ। ଗରିବ ଲୋକର ଖାନା ଭାଇ, ଆଉ କାଣା କହେମି କହ। ଆଉ ଅନ୍ଧାର ହଉଛେ ନି, ହେଥିର୍ଲାଗି କ୍ୟାମେରାର କ୍ୱାଲିଟି ଟିକେ ଭଲ୍ ନାଇଁ ଆସବାର, ଅନ୍ଧାର ଅନ୍ଧାର ଦିଶୁଛେ ଟିକେ। ତ କାଣା ଆଉ କହେମି, ଖାନା ପିନା କରିଦେସି, ତାପରେ ଫେର୍ ବ୍ଲଗ୍କେ କଣ୍ଟିନ୍ୟୁ କର୍ମା ଆଉ। ସୋ ଇହାଁ ଫାଇନାଲି ଖାନା ଖାଇବା ବି ସରିଗଲା ହୋ। ବାକି ଇହାଦେ ଆମର୍ ପଡ଼ାର ପିଲାମାନେ ଡାକୁଛନ୍ ମତେ ଗୁଟେ ମିଟିଂ କରବାର୍ ଲାଗି। କାଏଁ ମିଟିଂ ବୋଲେ, ଆମର୍ ପଡ଼ାର ସୋଲାର ଲାଇଟ୍ ଖରାପ ହେଇଯାଇଛେ ତ, ବୋଲେ କାଣା କର୍ମା କାଣା ନାଇଁ ବୋଲେ ସେଥିର୍ଲାଗି ଗୁଟେ ମିଟିଂଟେ ବସ୍ମୁ। ତ ସମସ୍ତେ ଅଲରେଡ଼ି ଡାକିଛନ୍ ବୋଲ ତ, ତ ମୋର୍ ଖାଲି ଯିବାର ବାକି ଅଛେ। ତ ଯାଏସି, କାଣା ହଉଛେ ସବୁ କହେମି ତମକୁ। ଆଉ କାଣା, ମାନେ ଆମେ ଗଣେଶ ପୂଜା କରୁଥିଲୁ କିନି, ଗଣେଶ ପୂଜାର ପଇସା କେତେ କେତେ ଉଗଲି ଥିଲା, ତ ସେଟା ମିଶେଇ କରି ସୋଲାର ଲାଇଟ୍ ସାଜମୁ ବୋଲୁଛୁ। ତ ପିଲାମାନେ କାହିଁ ବୋଲୁଛୁ କିଏ ଜାନେ, ଖାଲି ଆମର୍ ମାଲିକ୍ ଅଛେ। ଆଉ ଆମର୍ ମାଲିକ୍ ଠକି ନେଲା ମତେ। ସଭେ ଯାକର ଆସ୍ଲେ ନ ବୋଲି କହୁଛେ, ଦେଖଲା ବେଲେ କେହି ନାଇଁ। କାଣା ଠକଲୁ? ନା ଠକି, ସବୁ ନା, କାହାର ମୋବାଇଲ୍ ଦେଖୁନ୍ ବୋଲି। ମୁନା ହାଡ଼େ ଯାଇଛେ। ତ କେନ୍ତା? ମୁକେଶ ଆଡ଼େ ଯାଇଛେ। ଆଉ ଦେଖ ତ ହୋ କେନ୍ତା, ଦେଖ ତ ହୋ କେନ୍ତା ଡେଞ୍ଜର ଜିନିଷଟେ ହେଲା ଯେ। କାଜି ବସିଛ? ତୋର ଚପଲ ଉପରେ। ଦେଖ, ଏଠାନେ ଆମେ ବସିଛୁଁ, ଏଇଟା କୁଞ୍ଜ ମୁଇଁ ଆଉ କମଲ ବସିଛୁଁ, ହେଲା, ସମସ୍ତେ ବସିଛୁଁ। ଆଉ ଦେଖ, ଏନେ ସାପ ଗୋଟେ ପଲେଇ ଆଇଲା, ହେଲା। ମୁଇଁ ଏଟା ଗୋଡ଼ ଲମ୍ବଉଥିଲି ମୋର, ମାନେ ମୋର କାଜି ବସିଛ? ହେଁ? ଏ ଦେ, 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 ଦେ। କାଜି ବୋ? ଏ ଦେ, ଦେ, ଦେ। କିତି ସାପ? ସାପ ପଲେଇଲା, ଦେଖ ତ ଖତରା, ଏ ରେ ବୁଆ। ଡେଗି ଡୁଗା ଦେବା କେନ୍ତା କାନ୍ଥିରେ ଲଟକି କରି ଯାଉଛି, ଦେଖ କେନ୍ତା ଖତରା ହିସାବେ ଦେଖ। କେନ୍ତା ନାଇଁ ଚାବଲା ଛୁଟୁଛେ ବଡ଼େ ଆଉ। ମୋର ଚପଲ ଉପରେ ରହିଥିଲା ନା, ନା, ଉପରେ ରହିଥିଲା। ଯେନ୍ ବି କବେ ମତେ ଯେତେ ବି ଦିନକେ ପଛେ ଡର ନା ଲାଗେ, ବାକି ସାପ ଖୁଣ୍ଟିଆ, ତାପରେ ବାଘ, ଭାଲୁ, ବରହା, ଇ ଜଙ୍ଗଲି ଜାନବର, ଏନ୍ତା ଜିନିଷ ମାନଙ୍କୁ ବହୁତ ଡର ଲାଗ୍ସି। ତାପରେ ବିଜଲୀକେ ଡର ଲାଗ୍ସି, ଏନ୍ତା କେତେ ଜିନିଷ ଡର ଲାଗ୍ସି ବୋଲ ତ। ତ ସାପକେ ଦେଖଲା କି ଦିହି ଶୀତେଇ ଗଲା, ତ ସେଥିର୍ଲାଗି ଏଇଟା ଘରକେ ପଲେଇ ଆସିଲି, ଆଉ କାଣା କରବ କହ। ତ ବେଶୀ କିଛି ନାଇଁ କହେନ, ଆଇର ବ୍ଲଗ ବି ତ ଏନ୍ତା ସୁବର ଟୁବର ବୋରିଂ ହେଇଯିବା ଭାଇ, କାଁ କର୍ମା, ବାକି ଫିର୍ ବି ପୋଷ୍ଟ କରବାକେ ପଡୁଛେ। ତ ତମକୁ ସବସ୍କ୍ରାଇବ୍ କରବାର୍ ଲାଗି ବି କହବାର୍ ଲାଗି ଖରାପ ଲାଗୁଛେ ବୋଲ ତ। ଭାଇ ଟେନସନ୍ ନାଇଁ ନିଅ, କାଲ୍କେ ମିଲମା ଆଉ ଗୋଟେ ପ୍ୟାରା ସା ବ୍ଲଗରେ, ତବ ତକ୍ କେ ବାଏ ବାଏ, ଜୟ ସମ୍ବଲପୁରୀ, ଜୟ ମା ସମଲେଇ।